ଏବେ ମୁଇଁ ସକାଲୁ ମର୍ଣ୍ଣିଂ ଟାଇମ୍‌ରେ ତୁଲୁଛେଁ ଏଇଟା କୁଲେର୍ ଶାଗ୍। ଆର୍ କେନ୍ତା ସୁନ୍ଦର ପୁରା ପିଲକିଛେ ଏଇଟା ମାନେ। ଆରୁ ଆଜି ରାନ୍ଧମା କୁଲେର୍ ଶାଗ୍। ମିଲନ କେନ୍ତା କରୁଛେ। ଏଟା ନି କର, ପତର୍ ସବୁ ଝଡ଼ି ଯିବା। ହେଁ? ତୁଲ। କେନେ? ଲୁସେଇ ଦେ। Hello friends, good morning. କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ମୁଇଁ ଭଲରେ ଅଛେଁ। ଆଉ ଆଜି ହେଲା ରାଖୀର ନେକ୍ସଟ ଡେ, ଆଉ ଆଜି ହେଲା ସଣ୍ଡେ। ଆଉ ମୁଇଁ ବନଉଛେଁ ଆଜି ବିରି ବରା ତରକାରୀ ସକାଲୁ। ଆଉ ଫାଷ୍ଟ ନିକେ ତରକାରୀ କରିଦେବି, ତରକାରୀ ବସେଇଦେଲି ନା। ଆଉ ତାପରେ କର୍ମା ବିରି ବରା। ବିରି ବରା ଏତେ ସାରା ବାଟିଛେଁ, ଏଇଟା ମୁଇଁ ବନାବି ଚୁଲି ନେ। ଏବେ ବସିକିନା ଆରାମସେ ବନାମା। ତ ଆଜି ସଣ୍ଡେ, ସଣ୍ଡେରେ ଆଜି ଅଛେ ଭାଉଜ ଘରନେ ଆଜି ହେବା ଲଞ୍ଚ। ଆଉ ସେନେ ମୁଇଁ ଏବେ ଟିଫିନ୍ କରି ସାରିଲା ପରେ ସେନେ, ଆଉ ସେନେ ରୋଷେଇ ହେବା। ଏଇଟା କାଣା କରୁଛୁ ସକାଲୁ? ମିକ୍ସଚର୍ ନେଇ ଖା। ଚୁଲି ଜଲାଲେ କି? ହଁ। ଆରୁ ଆଜି ବହୁତ ସାରା କୁଲେର୍ ଶାଗ୍ ବି ତୁଲା ହେଇଛେ। କେତେ ଗୁଟା କୁଲେର୍ ଶାଗ୍ ମୁଇଁ ମର୍ଣ୍ଣିଂ ଟାଇମ୍‌ରେ ତୁଲିଛେ ଏଇଟା। ଆରୁ ପୁରା ମସ୍ତ କଇଁଲେ କଇଁଟା ପିଲକି ଥିଲା। ଆଜି ରାନ୍ଧମା। କଣ ପାଣିଆ ନାଇଁ କରୁଛୁ? ବେଶୀ ପାଣିଆ ନାଇଁ କରୁଛି। ସେତ୍କି ଦରକାର ନା ପାଣିଆ କଲେ। ଆଉ ପାଣି ନାଇଁ ଚୁନା ହେଟା। ବିରି ବରା ଚୁଲିରେ ବନେଇଦମା। ଏବେ ବନଉଛୁ ମୟଙ୍କ ଆରୁ ମୁଇଁ ବିରି ବରା ତରକାରୀ। ଆରୁ ମୟଙ୍କ ବନଉଛେ କାଣା ନୁ ଆଲୁ ଆରୁ ଚନାର ତରକାରୀ। ଆରୁ ମୁଇଁ ବନାଉଛି ବିରି ବରା। କେତେ ସାରା ବିରି ବରା। ହେଁ? ଏ ଝୋଲ୍ ଟିକେ ମୋଟା ଥିବା କି ପତଲା କର୍ମା? ଆଲୁ ଟିକେ ଭଲସେ ଦେସି। ଏନ୍ତା ତ ଦହି ବରା ଯେନ୍ତା ଆଲୁ ନି ଦେସି କେଁ, ହେନ୍ତା ହେଇଯିବା। ବାବୁ, ତୁଇ ନାଇଁ ଖେଲବା? କାଁଜେ? ଖେଲି ଯା ଟିକେ। ନାଇଁ? କାଁ ବୋଇଲେ? ଦେଖୁଥିବୁ। ଏବେ ମୁଇଁ ନିକେ ଟିଫିନ୍ କରି ସାରଲି ଆଉ ଟିକେ ରେଷ୍ଟ କଲି, ଆଉ ତାପରେ ଭାଉଜ ଘରକେ ଆସଲି ନା, ଏଇଟା ସବୁ ରୋଷେଇ ସବୁ ଷ୍ଟାର୍ଟ ହେଲା ନା। ଆରୁ ଏଇଟା କୁକର୍ ନିକେ ଦାଏଲ୍ ବି ସାରଲା ନା, ଆଉ ତାପରେ ଚିକେନ୍ ଟୁ ଟାଇପ୍‌ର ଆସିଛେ, ଦେଶୀ ଆଉ ବଏଲର୍ ଚିକେନ୍। ଏଇଟା ହେଲା ରଖା ହେଇଛେ। ଆଉ ସିଆଡ଼େ ଭାଉଜ ମସଲା ବାଟୁଛନ୍, ଆଉ ମୁଇଁ ଟିକେ ଦାଲ୍ ଫ୍ରାଏ କରିଦେସି, ତାପରେ ଚିକେନ୍ ସବୁ ରାନ୍ଧମା। ଆଉ ଛୁଆମାନେ ତ ସମସ୍ତେ ଚିକେନ୍ ଖାଇବେ, ଆଉ ଆମର୍ ସାଧା ରାନ୍ଧବାର୍ ଲାଗି ମାନେ ଛତୁ ଆନବେ, ଛତୁ ତରକାରୀ କର୍ମା, ଆଉ ପାପଡ଼ ଆରୁ ଚିପ୍ସ କରାହେବା ଆର୍ ସଲାଡ୍। ତ ଏତ୍କି ଆଜି ଲଞ୍ଚରେ ବନାମା। ଆଉ ଚୁଲ୍ରେ ବି ନିକେ ଭାତ୍ ତ ହେଇ ସାରଲାନା, ଆଉ କାଣା ସବୁ ବସେଇଛନ୍। ଆଉ ତାକର୍ ଦୁଆର୍ ଢଲା ଚାଲିଛେ। ତାକର୍ ଦୁଆର୍ ଢଲା ଚାଲିଛେ, ଏଇଟା ପୁରା ସିମେଣ୍ଟ କଂକ୍ରିଟ କରାହଉଛି। ଏବେ ବାଜିଛେ ସନ୍ଧ୍ୟାର 5ଟା, ଆରୁ ଆମେ ବାହାରବାର୍ ଟାଇମ୍ ବି ହେଇଗଲାନା। ଆଉ ଇଚ୍ଛା ତ ନାଇଁ ଲାଗବାର୍ ଯିବାର୍ ଲାଗି ଘରକେ, ବାକି କାଏଁ ଯେ କି ଆସବାର୍ ତ ପଡ଼ବା ହିଁ, କାଏଁ ଯେ କି ଆରକର୍ ଦିନ ମିଲନର ସ୍କୁଲ ଅଛେ ସୋମବାର ଦିନ, ତ ହେଥିଲାଗି ଆମେ ପଲେଇ ଆସ୍ଲୁନ ଆଉ ନାଇଁ ରହିନା। ଏଟା କିଏ ଗାଡ଼ି ଚଲଉଛେ ଏଟା? ଓହୋ, ବାବୁ ଚଲେଇ ଜାନୁଛୁ? ଏବେ ଯିମା ନା ଯେ, ରେଡ଼ି ହୁଅ ଜଲଦି, 5ଟା ବାଜଲା। ଯିମା ନା ଯେ ଘରକେ? ହଁ, ବାଜଲା ନା। ଆଜି ସଣ୍ଡେ। ଦେଖ, ପୁରା ମେଘ ପା କେତେ ସୁନ୍ଦର କରିଛେ ଦେଖ, ବର୍ଷା ହେବା ନା। ଥଣ୍ଡା ବି ଲାଗବା ଆଜି, ଭଲ ଲାଗବା। ଯିମା ନା? ଆଜି ରୋଡ କାମ ବି ହଉଥିଲା, ସରଲା ନା ଦେଖ। ପୁରା ଖେଲବା ଲାଗି ବଢ଼ିଆ ହେଇଛେ ନାଇଁ ମାନେ କ୍ରିକେଟ। କ୍ରିକେଟ ଖେଲୁଛନ୍। ତୁଇ ଇ ଡ୍ରେସ୍ ପିନ୍ଧିଥିବୁ ନା କେଁ? ଆଉ ଇନେ ବି ଗୁଟେ ଟଗର ଫୁଲ୍ ଗଛ ଅଛେ, ଦେଖାସି କେତେ ସୁନ୍ଦର ପୁରା ଫୁଲ୍ ଫୁଟିଛେ, କେତେ ସୁନ୍ଦର ପୁରା ହ୍ୱାଇଟ୍ ହ୍ୱାଇଟ୍ ଟଗର ଫୁଟିଛେ। ଆରୁ ଆଜି ଭାଉଜ ଘର୍ ଦୁଆର୍ ବି ଇଟା ଢଲା ହେଇଛେ, କେତେ ପୁରା ଶୁଖିଗଲାନ ବି। ମାଡ଼ି ଦେଖୁନ୍, ପୁରା ଶୁଖଲାନା। ତାକର୍ ମିର୍ଚା ଗଛ ଦେଖମା କେତେ ସୁନ୍ଦର ପୁରା ଫୁଟିଛେ। ଆରୁ ସୂର୍ଯ୍ୟମୁଖୀ ମିର୍ଚା ଇଟା ପୁରା, ଆର୍ ରାଗ୍ ବି ଲାଗ୍ସି ବେଶୀ। କେତେ ଗୁଡ଼ା ଫୁଟିଛେ ପୁରା, ପୁରା ଫୁଲ୍ ଫୁଟଲା ଭଲିଆ ଦିଶୁଛେ ତାର୍ ଫଲ୍। ମିର୍ଚା ଇଟା ସୂର୍ଯ୍ୟମୁଖୀ ମିର୍ଚା। ଆଉ ଇଟା ହେଲା ଖଡ଼ା ଶାଗ୍। ଏ ତମର୍ ଖଡ଼ା ଶାଗ୍ ନେମୁ କେଁ? ଘିଚ ହେନ୍ତା ହେଲେ। ବେଶୀ ନାଇଁ ଘିଚ। ଖୁବ୍ ଲୋକ୍ ଖାଇସୁଁ ଆମେ, ହେଥିର୍ଲାଗି କମ୍ କମ୍ ଘିଚ। ପାଗ୍ ତ ବଢ଼ିଆ କଲା ପୁରା। ରେଡ୍‌ଟା ନାଇଁ ନା କେଁ ଗୁଲାପ୍? କେନ୍ଚେ? ଓହୋ, ନାଇଁ ଫୁଟବାର୍। ଟିକେ ମୋଟା ମୋଟା ଖଡ଼ା ଘିଚ, ଆମେ କାଣା ଖଡ଼ା ବେସର ବନାବାର୍ ଲାଗି। ଖଡ଼ା ପତର୍ ହେତେ ମଜା ନାଇଁ ଲାଗେ ମକେ। ହଁ, ହେଟା। ହଁ, ହେଟା ଖଡ଼ା ବେସର କଲେ ଭଲ୍ ଲାଗ୍ସି। ନାକଚନା, ବାଇଗନ୍, ଖଡ଼ା ମିଶାଲେ ଭଲ୍ ଲାଗ୍ସି। ଆମରଟା କୁକୁଡ଼ା ଲାଗି କିଛି ବି ନାଇଁ ହେବାର୍। ଇଟା ସୁନ୍ଦର ଦିଶୁଛେ, ଲାଲ୍ ଲାଲ୍ ଫୁଲ୍। ମସ୍ତ ଲିଚୁ ଫୁଲ୍। ଆଁଖ୍ ପଡ଼ବା ନା, ଲାଲ୍ ଲାଲ୍ ଦିଶୁଛେ କି ନାଇଁ? ହେଁ? ଯେ ବେଶୀ ନାଇଁ ଜାଗେ ଜଲଦି ଖାନ୍ଦି ଇଟା। ହେ ହ୍ୱାଇଟ୍‌ଟା କି ପିଙ୍କଟା ହେଲେ ଜଲଦି ଜାଗି ଯାଏସି। ଯେ ଜାଗବା ମାଏଟ୍ ନାଇଁ, ଟିକେ ଜଲଦି ଜାଗୁଛେ। ଇଟା ଦେଶୀଟା କି ହାଇବ୍ରିଡଟା? ମଞ୍ଜି ପକାଇଛେ ନାଇଁ କେଁ? ଏଇଟା କୁସେର୍ ଗଛ୍ ଶୁଖିଗଲା ନା? ପିୟୁଷ, ଯିମା କେଁ? ଚାଲ, ତମର୍ ନାନୀର ଇଲାଜ ଟିକେ କରବ, ଗୋଡ଼ ହାତ ଟିକେ ଚେକ୍ କରବ, କର। ହେଁ, ଗୋଡ଼ ହାତ ଡକ୍ଟର ହେଲେ ସିନା ଏକ୍ସପେରିମେଣ୍ଟ କରାଯିବ ନାଇଁ। ଡକ୍ଟର ଲୋକ୍ ସବୁ ଟିକେ ଟିକେ ଥିବେ ନା, ଆରୁ ନାଇଁହେଲେ ଘରର୍ ଲୋକ୍ କେନ୍ତା ଫ୍ରି ମେଡିସିନ ପାଇପାରବେ? ଖାଲି ସର୍ଜନ ହେଲେ କେତେ ଅପରେସନ୍ ହେବ? ହେଁ, ଘରର ଲୋକେ ନାଇଁ କାଟେ ନି କେଁ? ନାଇଁ କାଟେ। ବାହାରେ ଲୋକେ କାଟବା। ନାଇଁ ନା। ନଉଛୁ ଏଟା, ଇଆଡ଼େ କର। ଚଲେଇ ଜାନବୁ କେଁ? ହେଁ? ହଉ, ଠିକ୍ ଅଛି, ବସି କରି ନାଇଁ। ବସି କରି ନାଇଁ? ନାଇଁ। କେତେ ସୁନ୍ଦର ଦେଖ, ବର୍ଷା ହଉଛେ। कितना सुंदर बारिश है। ଚାଲୁ ଏବେ ଆମେ ଘରକେ, ଗୋଲୁକେ ଛାଡ଼ିଦେମୁ ତାକ ଘରେ, ଆରୁ ତାପରେ ଆମେ ଯିମୁ ଆମ ଘରକେ। କେନେ ଗଲି? ହଏ। ତୁଇ ଇନ ଚାଲି ଚାଲି ଗଲେ ବି ତ ହେଇଯିବା। କିନି? ପାଖେ ହେଇଯିବା ନା? ତାର ପେଟ୍ ଟିକେ କମିଯିବା ହେଲେ। ଏ ଠଲୁ ପେଟ୍।